Hey guys, good morning. Hey guys, ମୁଇଁ ଇଟା ସକାଲୁ ସକାଲୁ ଉଠଲେ ଗାଇସ୍, ବନା ହଉଛେ ଦେଖ ଆମର୍ ଘର୍ ଗାଇସ୍, ଚା ବନା ହଉଛେ ଇଟା ଗାଇସ୍, ବନୁଛେ ଗାଇସ୍ ଚା। ଦେଖି ପାରୁଥିବ, ଇଟା ହଉଛି ଆମର୍ ଘର୍ ଗାଇସ୍। ଆଜି ଜାନିଛ ଗାଇସ୍, ଆଜି ହଉଛି ମସ୍ତ ତିହାର୍ ଗାଇସ୍, ଆଜି ମସ୍ତ ପୁରା ମାନବେ। ଆଜି ମୁଇଁ ଟିକେ ବଡ଼ି ଦଉଥିଲି, ଚା ଟିକେ ବନୁଛେ ଗାଇସ୍, ଚା ଟିକେ ବନେଇକରି ଗାଇସ୍, ଘାସ୍ ବି କାଟି ଯିବାର ଅଛି ଗୋରୁ ମନ ଲାଗି। ତ ଗାଇସ୍, ଆଜିର ବ୍ଲଗ୍ ବନି ରହ, ଇଣ୍ଟରେଷ୍ଟିଂ ହେବାକୁ ମିଲବ ଗାଇସ୍। ଚା ଚି ପି କରି ଗାଇସ୍, ଏଇଟା ଆମର୍ ଗାଁର ଭିଉ ଟିକେ ଦେଖ, ଟିକେ ମୁଇଁ ବସିକରି ଟିକେ ଏନ୍ଜୟ କଲି ଆମର୍ ଗାଁର ଟିକେ ନଜାରା ଟିକେ। ଆଜି ଟିକେ ଖରା କରୁଛି, ଟିକେ ଭିଉ ବି ଖତରା ଆସୁଛେ ଗାଇସ୍, ଦେଖିପାରୁଥିବ। ଏଇଟା ଟିକେ ଫିଲ୍ କରୁଛି ଟିକେ ହାପି ହାପି। ତାର ଗାଇସ୍, ମୁଇଁ ଏବେ ବାହାରି ଯିବି ଝାର କାଟବାକେ। ଚି ପରେ ମୁଇଁ ବାହାରି ଗଲି ଡ୍ୟୁଟି ନା, ବୋଲେ ଗାଇସ୍, ପିଲା ବୋଲେ ଧରି କରି ଝାର କାଟି ବିନ୍ ମନ ଲାଗି ଗାଇସ୍। ଆଜି ଅଛି ଉଆଁସ ପର୍ବ, ସବକେ ମୋର୍ ତରଫରୁ ହାପି ଉଆଁସ ପର୍ବ, ସବକେ ନମସ୍କାର। ଚଲୋ ଗାଇସ୍, ଆଜି ଗାଇସ୍, କାଣା ଦେଖେନି? कुछ भी तो नहीं है देखने के लिए, और क्या बोलूं यार। କାଣା ଗାଇସ୍, ଆଜି ଉଆଁସ ପର୍ବ ଟିକେ କାଣା ଚିକେନ୍ ବି ଟିକେ ହେବ, ଟିକେ ସବୁ ଏନ୍ଜୟ ପାର୍ଟି ବି ହେବ ଗାଇସ୍, କାଣା କରବ। ଏବେ ଟିକେ ସକାଳ ସକାଳ ଟିକେ ଝାଡ଼ି କାଟି କରି ବଡ଼ି ଟିକେ ରେଡ଼ି। ହଉ, ଟିକେ ଫିଲ୍ କର ଗାଇସ୍, ଆମର ଗୋଟେ ମକା ଯନ୍ତ୍ର ମାନେ କେମିତି ହେଇଛି, ଟିକେ ଫିଲ୍ କର। ଥିବ ସବୁଆଡ଼େ ହରାରେ ହରାଲି ହରାଲି, ସବୁ ତ ସବୁ ସୁନ୍ଦର ଦିଶୁଛି। ଆଖିକି ଡେଙ୍ଗ ଡେଙ୍ଗ ହେଲେ ବଢ଼ିଆ ଦିଶୁବ ଗାଇସ୍। ଗଲେ ଏଇଟା ଯେନ୍ ଠାନେ କି ଆମର୍ ପଟାର ଅଛି, ସେଟା ଗାଇସ୍। ଖରା ବି ଆଜି ଭୟଙ୍କର କରୁଛେ ଗାଇସ୍, ଗରମ ବି ଭୟଙ୍କର। ପହିଲେ ସାଇକେଲ ଲାଗି ଦେଇ ଗାଇସ୍, ସେ ବାଟେ ଝାଡ଼ କରି ଯିବାର ଅଛି। କାଲିର ପରା ଗାଇସ୍, ଆଜି ମୁଇଁ ଚୁମୁଡ଼ି ବି ଆନଛେ, ଆର୍ ଡୋର୍ ବି ଆନଛେ ଗାଇସ୍। ଚଲୋ, ତମକୁ ମୁଇଁ ଝାଡ଼ ଝୁରା କାଟି କରି ଦେଖୁଛି ଗାଇସ୍। ରହି, ଘରନୁ ଭୟ କରି ଆସିଥିଲି, ଘାସ ତ ଆସିଲେ ଯିଏ କରି କାଟିଦେବି ନ ବୋଲୁଥିଲି ଗାଇସ୍। ଆଲା କେ ଦେଖୁଛେଁ ଗାଇସ୍, ଯେନେ ନା କେନ୍ ପିଲା କରି ଦେଇଛେ ନା, ଗୁଡ଼ା ଘାସ କାଟି ଦେଇଛେ ସବୁ। ଏଇଟା ମୁଇଁ କାଲି ଦେଖିଥିଲି, କେତେ ବଢ଼ିଆ ଥିଲା ଏଇଟା। ମାର ବେଶୀ ବାଧିଗଲା। ତାର ଯେତିକି ଗୁଡ଼ା ଘାସ କେ କାଟି ନେଇଛି। କାଣା କରବ, କାକେ ବଲବ ହୋ, ନାଇଁ, ଯିଏ ଦେଖଲା ସେ ନେଲା ଆରି। ଓ ମାଇ ଗଡ୍, ଏତ୍କି ସାରା ଘାସ ଥିଲା, କିଏ ନେଇଗଲା? କାଣା କରବ ତ? ଆର୍ ଅଛି ଯେ ଘାସ ବି ଅଲଗା ବାଟେ, ଟିକେ ଖୋଜବାକେ ଲାଗବା। ଚଲୋ, ସେପଟେ ଟିକେ ଯିମା। କାଟବି ବୋଲେ ମୁଇଁ କାଟି ଦେଖିଥିଲି ଗାଇସ୍, ବେଶୀ ବେଶୀ ଡେଙ୍ଗ ଥିଲା। ଫାଟିଗଲା ମୋର୍ ଦିଲ୍। ଚଲୋ, କିଛି କଥା ନାଇଁ ଗାଇସ୍, ଯିଏ ନେଲା ନେଲା ନାଇଁ କି। ଗାଇସ୍, ଫାଇନାଲି ମୁଇଁ ବି ଝାଡ଼ କାଟି ସରାଇଲି। ଦେଖିପାରୁଥିବ, ଏଇଟା ଗୋଟେ ଭରା, ଗୋଟେ ଚୁମୁଡ଼ି। ଏବେ ଖାଲି ନାମର ବାକି ଅଛି। ହଁ, ଝାଲମୁଟ ରଖା ହେଲା, ବେଶୀ ଖରା କରୁଛେ ଗାଇସ୍। ଭୋକ ବି ଲାଗୁଛେ ନା, ଚା ଖାଇ କରି ଆଲା ଲୋକ ଆରେ କେନ୍ତା କରବା ତା। ଓ ମାଇ ଗଡ୍, ଯାଏସି ଜଲ୍ଦି ଘରେ। ଘରେ ଯାଇକରି ଟିକେ ପଖାଲ ଫଖାଲ ଟିକେ ଖାଇକରି, ଇସ୍, ତାର୍ କାଣା କାଣା ହେବା ସବକେ ଦେଖାମି, ଚଲ। ଫାଇନାଲି ମୁଇଁ ଇଟା ନଉଛେଁ ବଜାର। ଇଟା ରାସ୍ତାରେ ଗୋଟେ ବଉଁଶ ଗଛ ତଲେ, ଗୋଟେ ଶୀତଲା ତଲେ ଅଛେଁ ଗାଇସ୍, ବେଶୀ ଝାଲମୁଟ ବେଶୀ ଫୁଟଲା ନା, ବେଶୀ ଖରା କରୁଛେ ତ ଅଛେଟା ଗାଇସ୍। ଆରେ ମିନିମମ୍ ଗୋଟେ 5 ମିନିଟ୍ ପରା ଚାଲଲେ ଆମର୍ ଗୁଇଲ ଗାଈ ମାନେ ବାନ୍ଧଲା ଠାନେ ପହଞ୍ଚିବି। ଚାଲ, ବେଶୀ ଥକି ବି ଲାଗୁଛେ ଗାଇସ୍, ନେବାକେ ପଡ଼ବା ନା, ଗାଇସ୍। ଚାଲ ଭାଇ। ଦେଖିପାରୁଥିବ ଆମେ, ହେଲେ ମୁଇଁ, ଦେଖିପାରୁଥିବ ଏଇଟା ମୁଇଁ ଫାଇନାଲି ଝାର୍ ଖେଟେଇ କରି ଟିକେ ରେଷ୍ଟ କରୁଛି, ରେଷ୍ଟ ମାନେ ବସିଛି। ଚାଲ।